ସକାଲୁ ସକାଲୁ ମୋର୍ ବନା ଚାଲିଛେ ପିଠା ଟିକେ। ଖାଏମା ଇହାଚିନ୍ ପିଠା। କର୍ମି କର୍ମି ବୋଲି କେତେ ଦିନ ରଖିଦେଇଥିଲି, କାଣା କରବ, ଟାଇମ୍ ନି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ହେଟା ତ ରନ୍ଧା ବଢ଼ା ଟିକେ ଦେଖେଇଥିଲି, ଭଲିଆ ଲାଗିଛେ କି ନି ଦେଖେଇଛେ କିଏ ଜାନେ। ରାନୀ ନି ସ୍କୁଲ ଗଲାନ। ଆଜି ତ ଆମର ହେଟା ହେଇଛେ, ଦାଏଲ୍ ହେଇଛେ, ଦେଖେଇ ଦେସି ଟିକେ ଟିକେ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ହେନ୍ତା ଅଛୁନ। ଆର୍ ଏତେ ବିଜି ଭିତରେ ବି ନୂଆଖାଇ କାମ କଥା ନି କହୁନ, 2 ଦିନ ଟ୍ରେନିଂ କଲୁ, ଆଜି ଫିର୍ GPLF meeting, ଆରୁ କେତେ କାଣା ରେ ବୁଆ ନି କହନ, ପୁରା ଥାକବାର୍ ନି କିଛି ନି, ପୁରା ହେରେସ୍ ହେଇଯିବାକେ ପଡୁଛେ। ଆରୁ ଆଜି ତ ବୁଧବାର, ଫିର୍ ଆମର୍ ଇନର୍ ବଜାର, ହେଟା ଦାଦା ମାନେ ତୁନ୍ ଶାଗ୍ ଆନିଛନ୍, ମୁଇଁ ଦେଖେଇ ନି ପାରିନ କାମ କବାର୍ ଲାଗି। କପଡ଼ା ଲତା କତଲି ପଟା ବେଲେର୍ କାଚିଛେଁ କେତେଟେ, ରାତି ଯେନ୍ ବୁତରଉଥିଲି ବେଲେର୍‌କେ କାଚବାର୍ ଲାଗି ଆପଣମାନଙ୍କର ସାଙ୍ଗେ ଭିଡ଼ିଓ କରିଛେଁ ଟିକେ ଦେଖାବାର୍ ଲାଗି। ଏଇଟା କଙ୍କରୋ କର୍ଲା ଟିକେ ଭାଜି ଦେଇଛେଁ, ଇଆଡ଼େ ଖାଇବେ ବୋଲି ଜଲ୍ଦି କରି କଲି। ଫିର୍ ସେନେ ଭେଣ୍ଡି ପାତଲଘଣ୍ଟା, ଦାଏଲ୍ ଆରୁ ଯେ ଜହ୍ନି ଭଜା ହେଇଛେ। ଖାଇକରି ମୁଠେ ଯିମି ବୋଲୁଥିଲି, ଭଜା ଟିକେ ବାବୁକେ ରଖି ଦିଆ ହେଇଛେ ଆର୍ କର୍ଲା ଭଜା କରି। ଏଟା ଫିର୍ ଦାଏଲ୍, ଫିର୍ ଭେଣ୍ଡି ପାତଲଘଣ୍ଟା ରନ୍ଧା ହେଇଛେ, ଜହ୍ନି ଭଜା କରିକିନା ପଡ଼ିଛେ। ମୁଇଁ ଖାଇକରି ଯିମି ବୋଲୁଥିଲି, ଆର୍ ଖାଇକରି ଯାଇ ନି ପାରେନ, ସବେ ଆସିଗଲେନ ଯାଏସି। କାଣା ଟିକେ ଖାଇ ଦେଇକରି ଆର୍ କାଣା କରବ ରେ ବୁଆ, ମରି ଯିବାଟା କରିକିନା ବି ସକଲି ଦେଇଥାଉଁ। ବାହାରେ ତ କେତେ କପଡ଼ା ଲତା କାଚିକରି ଶୁଖେଇଛେଁ ଯେ ନି କହନ, ହେଟା ବାବୁ ଅଛେ କହିଛେଁ, ଭିଜେଇ ଗଲା ବେଲେ ଗଲା କଥଲି ପଟାନୁ ସବୁ ଭିଜିଲେ ତ କେନ୍ତା ଲାଗ୍ସି କହୁନ୍ ତ, କାଚିଥିବ ଏତେ ପରିଶ୍ରମ କରି କରି। ଆରୁ ଏଟା ନି ଆଜ୍ଞା କରି ଖାଇଛନ୍ ଭାତ, ଗରମ ଭାତ। ମୁଇଁ ବାସି ପଖାଲ ମୁଠି ଖାଇମି ବୋଲୁଥିନି ବି, ସେତ୍କି ବି ମୋର୍ ଭାଗ୍ୟରେ ନାଇଁନ। ଟାଇମ୍ ହେଇଯାଉଛେ, କାଣା କର୍ମା ହେଲେ, କାମ କବାର୍ କରି କରି ବାହି। ଆମର୍ GPLF ବାଲେ ଇଟା ବ୍ଲେଜର୍ ଘିନି କରି ପିନ୍ଧିଛନ୍, କେନ୍ତା ସଭେ ଚିକନ୍ ଚାକନ୍ ହେଇକରି ତିଆର୍ ପୁରା। ସଭେ ସମାନ ବଢ଼ିଆ ଦିଶୁଛେ ବୋ। ଇଟା ହଉଛନ୍ ଆମର୍ ପ୍ରେସିଡେଣ୍ଟ ଦିଦି, ଯିଏ ସେଟିଂ କରୁଛନ୍ ଫଟୋ ହେବାର୍ ଲାଗି ସବକୁ। ଆଉ ଇଟା ମୁଇଁ ଫିର୍ ରଡ଼ା ରୁଡ଼ି ଲାଗି କାନେ ବାନ୍ଧି ଦେଇଥିଲି, ଗୁଟେ ମଜାଟେ କରୁଥିଲି, ନି ଶୁଭା ବୋଲିକରି ଭିଡ଼ିଓ ଲାଗି ବି। ଏତେ ଖରା ଥି ଇଟା ଯାଇଥିଲି ମୁଇଁ। ଏତେ ମତେ ଡାକୁଥିବେ ଯେ ମୁଇଁ ଫିର୍ ରହୁଥିମି ଏମାନଙ୍କର୍ ନିକେ ଇଟା। ଫିର୍ ଇଟା ମୁଇଁ ପଲେଇ ଆଇଲିନ ଘରକେ। ଆରୁ ଯେ କପଡ଼ା ଲତା କେନ୍ଟା ଶୁଖଲା ନି ଶୁଖଲା ଘିଚମା ଇହାଛେ। କଥଲି ପଟା ଉଲ୍ଟାମା। ଖାଇ ଖାଇ। ଆମର୍ ତ ଆଜି ହେଇଛେ ଇଟା ଦାଏଲ୍, ଭେଣ୍ଡି ପାତଲଘଣ୍ଟା, ଜହ୍ନି ଭଜା, ଦାଏଲ୍, ଆର୍ ଇଟା ଭେଣ୍ଡି ପାତଲଘଣ୍ଟା ନାନୀ ରାନ୍ଧିଛନ୍, ଆରୁ ହେଟା ଫିର୍ କଙ୍କରୋ କର୍ଲା ଭଜା ଟିକେ। ଠିକ୍ ଅଛେ, ଆଜ୍ ତ ହେଟା ନାନୀ ସବୁ ରନ୍ଧା ବଢ଼ା କଲେ, ମୁଇଁ ଆର୍ କେନେ ଭିଡ଼ିଓ କରିଛେଁ କି ଦେଖେଇଛେଁ ଆପଣମାନଙ୍କୁ, ହେଥିର୍ ଲାଗି ଏଛେନ୍ ଟିକେ ଭିଡ଼ିଓ କରି ଦଉଛେଁ। କାଁ ହେଲା ଯେ ଭିଡ଼ିଓ ବନା, ଭିଡ଼ିଓ ବନା ବୋଲଛେ ମତେ ଆଜକା ବୁଢ଼ା ଆମର୍। ଭୁକ ଲାଗି ପୁରା କେନ୍ତା ଲାଗିଥିଲା। ତୋର୍ ବାପା ଭାତ ଖୁଆ ବୋଇଲେ, ଆମେ ସବୁ ହେଇଥିଲେ ନ CRP ମାନେ। କେନ୍ତା କେ? ମେଘ ମେଘ ବାଦଲ ବାଦଲ, କପଡ଼ା ଲତା ସବୁ ଶୁଖିଗଲାନ। ବାହାରଟା କାଚି କରି ଆଜ୍ ଲାଭ ଦେଲା। ବେଲେର୍ ବି ଶୁଖଲାନ ହେଟା। ଖାଇବା ରେ। କାମ୍ କରବାର୍ ଅଛେ, ଖାଇବାର୍ ଲାଗି ବି ଟାଇମ୍ ନି ମିଲବାର୍ ରେ ବା। ଏଟା ନିନି ମାନେ ଫିର୍ ଖେଲୁଛନ୍, ନିନି। ଏଟା ଆନିଛନ୍ କାଣା କା ପାନ୍ ମହୁରି ଟିକେ ଦିଅ ବୋଲଛେ। ବର୍ଷେ ଲାଗ୍ବା କେଁ, ବେଲେର୍ ଗୁଢ଼ାମା ଫିରି ଅଛି। ହେଲା, ହେଲା, ହେଲା। ବହୁତ ହେଇଗଲା, ହେଲା। ସନ୍ଧ୍ୟା ସମୟରେ ଆମ ଗାଁର ଭ୍ୟୁ, ସାବନ ଫୁଲ ଯାହାକେ ଯେତେ। ଉପରକେ ଟିକେ ଆର୍ ସେ ଯେନ୍ କାଲିର୍ ଯେନ୍ ବେଲେ ରାତି ବୁତରେଇଥିନି, ସକାଲୁ କାଚିଛେଁ, କେନ୍ତା ସଫା ହେଇଛେ ଦେଖେଇ ଦଉଛେଁ ଆପଣମାନଙ୍କୁ। ଆର୍ ହେନ୍ତା କରି କାଚବେ ଏଖା ପୁରା ବହୁତ ସଫା ହେସି, ପରିଶ୍ରମ ନି ପଡ଼େ। ଖାଲି ମୁଇଁ ଏନ୍ତା ଓଜନିଆ ଜିନିଷ୍ ମାନେ କାଚଲେ ତ କେନ୍ତା ଲାଗ୍ସି ଯେ ସଭେ ଜାନି ପାରୁଛନ୍। ଆର୍ କାଣା କହେମି, ଆମେ ଲେଡ଼ିଜ୍ ମାନଙ୍କର୍ କଥା କହୁଛେଁ, ଯେନ୍ ମାନେ କରସନ୍। ଆରୁ କେନ୍ତା ପୁରା ଧୋପ୍ ଫର୍ ଫର୍ ହେଇଛେ ଦେଖେଇ ଦଉଛେଁ। ଆରୁ ଟାଇମ୍ କେତେ, 6 ବାଜିଗଲାନ, ହେଲେ ଗରମ ପୁରା ଆଜି ନି କହନ। ପୁରା ସେ କାଏଁ ମାସ୍ କା ଖରା ମାସ୍ ଏନ୍ତା ଲାଗିଯାଉଛେ। ପୁରା ଧୁପର୍ ପୁରା ଏଛେନ୍ ଗୁର୍ହାମା। ଏଟା ଫିର୍ ଦୁଇଟା ଅଛନ୍ ଦୋସ୍ତାନା, ଦୁଇଟା ଗୁନଗୁନ ଅଛନ୍, ଦୁଇଟା ଗୁନଗୁନ ଏଟା। ହେ ନିନିର ଦିଦିଟେ ଅଛେ ଯେ ଆମର୍ ନିନିକେ ଦେଖି ଆଏଲା ଯେ କାଏଁ ନାଁ ଦେଇଛ ବେଲା ଗୁନଗୁନ ବେଲା କି ଗୁନଗୁନ ଗୁଟେ ବଢ଼ିଆ ନାଁ। ମୁଇଁ ବି ମୋର୍ ବହେନ୍କେ ଦେମି ବେଲା ଆର୍ ଗଲା ଆର୍ ଦେଇଛେ ନା ଗା। ଖାନା ପିନା ସରଲା, ଖୁରିଗିନା ବି ମଜା ସରଲା, ଚାଲିଛେ ମୋର୍ କାମ୍ ଟିକେ, ହେଥିର୍ଲାଗି ମୋର୍ ଅବସ୍ଥା ଏନ୍ତା। ବାଥରୁମ୍ର କାଥି ମାନେ ଟିକେ ସଫା କରମି ବୋଲୁଛେଁ। ଆରୁ ସଫା କଲେ ବି ହେନ୍ତା ସେ ସାବୁନ୍ ଫେପଲ୍ ମାନେ କାଥି ମାନକୁ ଛିଟକି କରି ନି ରହିଯାଇଥିସି କେଁ। ଏଛେନ୍ ଏଖାନ ଟାଇମ୍ କରମି ବୋଲଛେଁ, ହେଟା ହେବା ବେଲେ କରମି। ପାଏନ୍ ଟିକେ ଗରମ୍ କରିଛେଁ, ଆପଣମାନଙ୍କର ସାଙ୍ଗେ ଭିଡ଼ିଓ ଟିକେ ଫିର୍ ସେୟାର ହେବା। ମୁଇଁ ବାଥରୁମ୍ କେନ୍ତା କରି ସଫା କଲି, ପୁରା ବଢ଼ିଆ ସଫା ହେଲା ବୋଲି ଦେଖାମି ବୋଲିକରି ଫିର୍ ଆପଣମାନଙ୍କର ସାଙ୍ଗେ ଏଇଟା ଭିଡ଼ିଓ ଟିକେ କରମି ବୋଲିକରି ଯାଉଛେଁ। ଆର୍ ନି ହେଲେ ତ ହେନ୍ତା କରି ନି ଥିଲି। ପହେଲା ଟ୍ରାଏଲ୍ ମାରି ଦେଖିନି, ପାଏନ୍ ଟିକେ ଉଷୁମ୍ ପାଏନ୍କେ କାନ୍ଥିରେ ଟିକେ ଛିଟା ମାରିଦେନି, ଆର୍ ସେ ଯେନ୍ ଖୁରିଗିନା ମଜା ବ୍ରସ୍ଟେ ନିଏ, ହେଥି ରେତି ଦେନି ବେଲେ ସାବୁନ୍ ଫେପଲ୍ ମାନେ ସବୁ ଛାଡ଼ି ଯାଉଛେ, ବେଲେ ବିନା ଖର୍ଚ୍ଚାରେ ତାର୍ ମାନେ ବାଥରୁମ୍ ସଫା ଚକଚାକ୍। ବେଲେ ହେଥିର୍ଲାଗି ଆପଣମାନଙ୍କର ସାଙ୍ଗେ ସବୁ ଭିଡ଼ିଓ ସେୟାର କରୁଛୁଁ। ଏନ୍ତା ଭିଡ଼ିଓ ମାନେ ସେୟାର ନି କଲେ ହେବା କେଁ? ଆପଣମାନେ ବି କେନ୍ତା କରି କାଣା କରବେ ଯେ ଟିକେ ନି ଯେ। ବାକି ତ ହେଟା ଯେନ୍ ସେ ଏସିଡ଼୍ ଏନ୍ତାର ଦେଲେ ତ ହେଟା ସଫା ହେସି। ଫିର୍ ବି ଇଟା ଗୁଟେ ନୂଆ ପ୍ରକାରର ହିସାବେ ମୁଇଁ ଟ୍ରାଏ କରି ଦେଖୁଛେଁ। କରି ଦେଖସି କେନ୍ତା ହେବା ଯେ ବେଲେ ହେଟା ଟ୍ରାଏ କଲି ଯେନ୍ତା ଅଧା ସରିଗଲାନ, ଇ ସାଇଡ଼୍ର କାଥିର ଅଧା ସରିଗଲାନ, ଟିକେ କମ୍ ଅଛେ। ଆର୍ ସାମ୍ନା ପଟେ ଯେନ୍ ପାଏନ୍ ପଡ଼ସି ଜାଗାର ହେଟା ଟିକେ ଅଛେ, କେନ୍ତା ହେବା ଯେ ଆପଣମାନଙ୍କର ସାଙ୍ଗେ ଚାଲୁନ୍ ଦେଖେଇଦେମି। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଟା ଫିର୍ ଟିକେ ଚେଞ୍ଜ କରବାକେ ପଡ଼ବା, କାଏଁଥିର୍ ଲାଗି କି ପାଣି ମାନେ ଯେନ୍ ଛିଟକିବା, ସେଟା ତ ଭଲ୍ ନାଇଁ ଲାଗେ ନା ବାଥରୁମ୍ର ପାଣି ବେଲେ, ହେଥିର୍ ଲାଗି। ପହେଲା ତ ଜାଗା ଟିକେ ପୁଛି ଦେସି, ଖାଏଲା ଜାଗା। ମୋର୍ କଥା ତ ଜାନିଛନ୍ ଯେନ୍ ମାନେ ବି ଭିଡ଼ିଓ ଦେଖସନ୍ ମୋର୍ ଡେଲି, ଖାଏଲା ଜାଗା, ରନ୍ଧା ଘରନୁ ଖାଏଲା ଜାଗା ସବୁବେଲେ ପୁଛା ପୁଛି ହେସି ତଲଟା। ଆର୍ ଅନ୍ୟ ଏରିଆ ନି ହେଲେ ବି। ନୂଆଖାଇ ଆର୍ କେତେ ଦିନ ରହେଲା, କାମ୍ କବାର୍ ଯେ କେତେ ନି କେତେ ପୁରା ନି କହନ। ବହୁତ ଅଛେ। ଆମର୍ ଟ୍ରେନିଂ ହେଲା, ମିଟିଂ ହେଲା, ହେନ୍ତା ବି ଦେଖ। ଆରୁ ରନ୍ଧା ଘର୍ ଟିକେ ସଫା ନି କରି ପାରବାର୍ ମୁଇଁ। ଯେନ୍ ଯେନ୍ଟା ଥିବା ନୂଆଖାଇ ପରେ କର୍ମା, ଆର୍ କାଁ କର୍ମା। ସଫା ସୁତର୍ ଆମେ ରହେବାର୍ଟା ସବୁବେଲେ ଭଲ୍ ଆଏ, ବାକି କାଁ କର୍ମା, ନୂଆଖାଇ ତିହାର୍ ବୋଲିକିରି ସବୁ ସଫା କାମ୍ ରହିଯାଇଥିସି କିନି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଜାଗା ଟିକେ ପୁଛି ଦଉଁ। ଏଇଟା ମୁଇଁ ପାଏନ୍ ଗରମ୍ କରିଛେଁ, ଗରମ୍ ହେଇଗଲାନ। ଆରୁ ଇଟା ମାନେ ସବୁ ସଫା କରି ସାରିଲିନ ଇଆଡ଼େ, ଆର୍ ଫିର୍ ଆପଣମାନଙ୍କର ସୁର୍ କଲି ଭିଡ଼ିଓ ଟିକେ ସେୟାର କରମି ବୋଲି। ଇ ଜାଗା ମାନେ ତ ପୁରା ନି ହେଲେ ମୋର୍ ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଥିଲା ସାବୁନ୍ ଫେପଲ୍ ଛିଟକି କରି। ଇନେ ଠିଆ ହେଇକରି ଗାଧବ ବେଲେ ସାବୁନ୍ ଫେପଲ୍ ଆର୍ କେନ୍ ଆଡ଼େ ଯିବା? ଦେଖୁନ୍, ଏଇଟା ପୁରା ସଫା ହେଇଛେ। ଇଟା ଯେନ୍ ଦେଖୁନ୍, ଇଟା ହ୍ୱାଇଟ୍ ଦିଶଛେ। ଏଇ ତଲ୍ ଯେନ୍ ଇଟା ଯେନ୍ ହ୍ୱାଇଟ୍, ଇଟା ଯେନ୍, ଇଟା କେନ୍ତା କରି ଛାଡ଼ବା ଯେ ଆପଣମାନଙ୍କୁ ଇଟା ଦେଖେଇ ଦଉଛେ ଆମେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଦେଖୁନ୍, ଏତ୍କି ଘର୍ ସଫା ହେଲା, ଥରେକେ ହେଲେ ବହୁତ ସଫା ହେବା କେଁ। ଆରୁ ଇଆଡ଼େ ଫିର୍ ଏତ୍କି ଅଛେ, ତାହେଲେ କେତେ ବୁଆ ଇଆଡ଼େ ଏତ୍କି ଦୂର ଇଟା ତାର୍ ମାନେ ପରୀକ୍ଷା କରୁଥିଲେ କିନି, ପରୀକ୍ଷା ବି ଆର୍ ହେଲା ବି ସଫା କିନି। ଆରୁ ଇଆଡ଼େ ଇ କାଥି ଇଟା ସରିଛେ, ମରି ଯିବ ରେ ବା। ଅଥା ଲାଗିଗଲା, କାଣାକେ କରବ ଫିର୍, ରାତିରେ 11 ବାଜିଗଲାନ। ଫିର୍ ଟିକେ ଧୁଇ ଧୁଆ ହେଲେ ଯେ ଝୁମରା ପଡ଼ବା। ଜଣା ନି ପଡ଼େ ତେଲ୍ କାଏଁଥିର୍ ଲାଗି କି ସିଆଡ଼େ ମୁଇଁ ସଫା ନି କରିକିନି ଲାଟ୍ରିନ୍ ସାଇଡ଼୍, ଗାଧବାର୍ ଆଗରୁ କର୍ମି ବୋଲିକିରି ଖାଲି କାଥି ମାନକୁ କରିଛେଁ। ହାଡ଼େ ବି ଅଛେ ଯେ ହାଡ଼େ ହେତ୍କି ମଇଲା ନି ହେଇ, କାଥି ଯେତ୍କି ମଇଲା ହେଇଥିଲା ସାବୁନ୍ ଫେପଲ୍ ଛିଟକି କରି ଯେ ନି କହନ। ଲୋକ୍ ବୋଲସନ୍, ଲାଟ୍ରିନ୍ ବାଥରୁମ୍ ବି ଦେଖଉଛନ୍, ବାକି ମୁଇଁ କାଣା କି ବୋଲବେ ବୋଲଛେଁ, ନି ତ ବୋଲବାର୍ ତେଲ୍ କେଭେ ବୋଲବେ ବୋଲୁଛେଁ। କାଏଁଥିର୍ ଲାଗି ଦେଖାଲି କି ହେଟା ନ କଥା, ଯେନ୍ ସଫା କଲି ହେନ୍ତା କରିଛି ହେଥିର୍ ଲାଗି। ଠିକ୍ ଅଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଏଇ ଗୁଲାପୀ କାଥି ଆଉ ଏତୁର କମ୍ବିନେସନ୍ କେନ୍ତା ଦିଶୁଥିଲା ଖାଲି ଦେଖୁନ୍, ଚେହେରାଟା ପୁରା ଝକାସ୍। ଏଛେନ୍ ବି କାଥିକେ ବି ଟିକେ ପୁଛି ଦେଇଛେଁ ଯେ ଏତ୍କି, ଇନୁ ଯେତ୍କି ପହଞ୍ଚେଇ ପାରମି। ଆଉ ଗୁଟେ ଜିନିଷ୍ ମୁଇଁ ଅନୁମାନ କରୁଛେଁ, ପୁଟି ଯେତେ ବି ମରା ହେଇଛେ ଜାଗା, କାଥିରେ ନି କେଁ ଉଦା କପଡ଼ାରେ ପୁଛି ଦେଲେ ଏକା ସଫା ହେଇଯାଉଛି, କଲର୍ କରବାକେ ନି ପଡ଼ବା। ବାକି ପୁଛି ପାରଲେ ତ ସବୁ ଏରିଆ ଇଲୋ, ବାକି ପୁଛଲେ ନି କେଁ ପୁରା ସଫା। ଉଦା କପଡ଼ା ଗୁଟେ କରବ, ପାଏନ୍ ବାଲ୍ଟିନେ ସଫା ପାଏନ୍ ଧରବ, ମଇଲା ହେଇଗଲେ ଫିର୍ ଫିକି ଦଉଥିବ, ଫିର୍ ହେନ୍ତା କି ଏତ୍କି ଏରିଆଟେ ପରିଶ୍ରମ କଲା ବେଲେ ମହାନ ମୁସ୍କିଲଟେ। ନି ହେଲେ ପୁଟି ମାରଲେ ହେଟା ଗୁଟେ ସୁବିଧା। ମୁଇଁ ଆଏଜ୍ ଆଜ୍ଞାକୁ ତ ଆଗେ ରିସି ମାରୁଥିଲି, ଫୁଟି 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 କାଣା ଟିକେ ଅଧିକା ହେଲା। ମାର୍ବଲ ପଛେ ଅଧା ଅଧା ଦୂର ଲଗେଇ ଦେଇଥିଲେ ହେଇଥିତା ବୋଲି ରିସ୍ମି ହୁଏ। ଆଜି ଅନୁମାନ କରିଛେଁ ଯେ ହେଟାନ ଫୁଟି ମାରଲା କାଥିକେ। ସେଦିନେ ବି ଯେନ୍ ରନ୍ଧା ଘର ମସଲା ମାନେ ଛିଟକି ଥିଲା, ପୁଛିଦେଲି ଯେ ଏକା ହେନ୍ତା ସଫା ହେଇଗଲା। ଆରୁ ହେଟା ପୁଟି ମାରବାର ସୁବିଧାଟେ ହେଟା ଏ। କାଲକେ ଫିର୍ ବଲାଙ୍ଗୀର ଆଡ଼େ ଟିକେ ଯିମା ବୋଲଛୁଁ ଯେ ହେବା କି ନି ଯେ କିଏ ଜାନେ। କାଁ ହେଲା, ସ୍କ୍ରିନ୍‌କେ ଏତେ ଢାପି ଦେଇଛିସ, ନି କୁମକିବାର କାଁ ଗୋ? ଯା ଥି। କାଁ ହେଲା ଯେ ତମେ ଏଇଥିଲ ଲିଭେଇ ନି ପାରଲ କେଁ? ବଲ୍‌ଟେ ବି ଲିଭେଇ ନି ପାରନ୍। ଗୁଟେ ଜାଗାରେ ତିନିଟା ବଲ୍ ଜଲୁଛେ, ଇଟା ଗୁଟେ, ଇଟା ଗୁଟେ ଆର୍ ଇଟା ଗୁଟେ। ହେଲେ ମୁଇଁ କାମ କବାର୍ କରୁଛେଁ, ସେମାନଙ୍କର୍ ଆଁଖ୍‌କେ ଦିଶୁଛେ କି ନି ଯେ କିଏ ଜାନେ ହେନ୍ତା ବୋଲସିନ। ଯେ ଜାଣା ବୋଇଲେ ବୋଲ ପଛେ। ଆରୁ ଆଗୋ ବଲ୍‌ଟେ ବି ନି ଲିଭନ୍ ତାକର୍ ହାତ୍ ମାନକୁ, କାଣା କହେବ। ଇ ଲୋକ୍ ଏତେ ଅଥା ବିଥା ହେଇକରି କାମ କବାର୍ ସାରବ। ଆରୁ ବେଲକେ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ କାଲକେ ଭେଟ୍ ପଡ଼ମା।